ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଖବର ଛୋଟ ହେଲେ ବି ଖବର ତ ଖବର ହେ। ହୁଏତ ମୁଖ୍ୟ ଧାରାର ମିଡ଼ିଆ ଇ ଖବରକେ ଖବର ନି ଭାବେ ଆଉ ଆପଣଙ୍କର ନେ ନି ପହୁଞ୍ଚାଏ। ଯେନ୍ଟା କି ଆମେ ଆଖେ ପାଖେ ଦେଖୁଥିସୁଁ, ସବୁବେଲେ ଆମର୍ ନଜର ଥି ପଡୁଥିସି। ଆମେ ଚାହେଁସୁଁ ଯେ ଇଟା ଖବର ଆକାରରେ ସାମ୍ନାକେ ଆସୁ, ଫିର୍ ଭି ନି ଆସେ। ହେନ୍ତା ଖବର ମୁଇଁ ଆପଣଙ୍କର ଲାଗି ନେଇକରି ଆଏସି। ଆଉ ଆଏଜ୍ ଥମ୍ବନେଲ୍ ଦେଖିକରି ଆଉ ପ୍ରାରମ୍ଭର ଭିଡ଼ିଓ ଦେଖିକରି ବି ଆପଣମାନେ ବୁଝି ଯାଇଥିବେ ଯେ ଆଏଜ୍ ଆମେ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଆଏଜ୍ ଆମେ କଥା ହେମା ଯେନ୍ ଅଟଲ ଛକ୍, ପହେଲା ଆମେ ଅଲି ସାହେବ ଛକ୍, ହସ୍ପିଟାଲ ଛକ୍ ଯେନ୍ କହୁଥିଲା, କିଛି ଦିନ ଆଗରୁ ଅଟଲ ଛକ୍ ନାମରେ ନାମୀ ଥିଲା, ସେ ଛକ୍ର କଥା ହେମା। ସେ ଛକ୍ ନେ ଯେନ୍ ଘଡ଼ି ଲାଗିଛେ, ସେ ଘଡ଼ି ଯେନ୍ ଟାୱାର କ୍ଲକ୍ କହୁଁ, ସେ ତାର ଯେନ୍ ସମୟ ଖରାପ ଅଛେ, ଘଡ଼ିର ବି ସମୟ ଖରାପ ହେଇଯାଇଛେ, ସେ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ସୁନ୍ଦରଗଡ଼ରେ ଯେନ୍ସି ଜିନିଷ୍ ବି ହେସି, ତାର ଗ୍ୟାରେଣ୍ଟି ପିରିୟଡ଼ ନି ଥାଏ କେଁ? ଦୁକାନ ବଜାର ମନ ଇଚ୍ଛା ବନେଇ ଦଉଛନ୍, ମନ ଇଚ୍ଛା ଭାଙ୍ଗି ଦଉଛନ୍। ଆପଣ ଦେଖୁନ୍, ବିଜଲି ବନ୍ଦର କାମ ଚାଲୁଛେ ଯେ, ଚାଲୁଛେ ଯେ, ଚାଲୁଛେ ଯେ। ଉନ୍ନତିକରଣ ନାଁରେ ବିଭିନ୍ନ ଯୋଜନା ହଉଛେ, କିନ୍ତୁ ସେ ଯୋଜନାର ଫସର ଫାଟି ଯାଉଛେ। କାଲ୍ ଗୁଟେ ଆପଣକେ ନ୍ୟୁଜ୍ ଦେଲି, ଯେନ୍ତା ଗୁଟେ ବ୍ରିଜ୍ କେଭେ କମ୍ପ୍ଲିଟ୍ ହେବା, ସେ ତାର କିଛି ଠିକ୍ ଠିକନା ନିନ। ଅନେକ ଗୁଡ଼ିଏ ଜିନିଷ୍ ଆପଣଙ୍କର ସାମ୍ନାଥି ମୁଇଁ ନେଇକରି ଆଏସି। ଆଉ ଆଏଜ୍ ଯେନ୍ତା କି ସେ ଛକ୍ରେ ଯେନ୍ ଘଡ଼ି ଲାଗିଛେ, ସେ ଘଡ଼ି କେନ୍ତା କେତେ ଦିନୁ ବନ୍ଦ ହେଇକରି ପଡ଼ିଛେ, ସେଟା କାହାରି ନଜର ଥି ନି ପଡ଼ବା। ଦର୍ଶକ ବନ୍ଧୁ, ଖବର ତ ଦେଇ ପଡ଼ବା, ନିଜର ଲୋକର ଥାଉ କି ବାହାରର ଲୋକର ଥାଉ। ହେଥିର୍ଲାଗି ରୋଟାରୀ କ୍ଲବର ଭାଇମାନକେ, ବହେନମାନକେ ମୁଇଁ କ୍ଷମା କରବି, ଆଏଜ୍ ଯେ ତାଙ୍କର କ୍ଲବ ବିଷୟରେ ଯେନ୍ ଘଡ଼ି ଲଗେଇଛନ୍ ସେମାନେ, ସେ ବିଷୟରେ ଆଏଜ୍ ଆମେ କଥା ହେମା ଯେ କେନ୍ତା ସେ ଘଡ଼ିଟା ନି ଚାଲବାର୍ ଆଉ କେନ୍ତା କାହାରି ନଜର ସେ ତାର୍ ଉପରେ ନି ପଡ଼ବାର୍। ମୁଇଁ ବି ସେ ବାଟେ ଜାନା ଆନା କରୁଛେଁ, କିନ୍ତୁ ମୋର୍ ନଜର ବି ନି ପଡୁଥାଇ। କାଲ୍ ଅକସ୍ମାତ୍ ମୁଇଁ ସେ ଛକ୍ ନେ ଠିଆ ହେଲି, ସେନେ ମନ୍ଦିର ପ୍ରତିଷ୍ଠା କାର୍ଯ୍ୟକ୍ରମ ବି ଚାଲୁଛେ, ଆପଣ ଜାନିଥିବେ। ବେଲେ ଯେତେବେଲେ ମୋର୍ ନଜରଟା ଉପର ଆଡ଼େ ଗଲା, ବେଲେ ମୁଇଁ ଦେଖୁଛେଁ ଯେ 5:41ରେ ଘଡ଼ିଟା ବନ୍ଦ ହେଇଯାଇଛେ। କେନ୍ 5:41 ଆଏ? ରାତିର୍ 5:41 ଆଏ, ଭୋର୍ର କି ସଞ୍ଝର୍ 5:41 ଆଏ, ମାନେ କିଛି ଜାନି ନି ହେବାର୍, କିନ୍ତୁ ଘଡ଼ି ବନ୍ଦ ହେଇଯାଇଛେ। ସେଟା ପ୍ରଶାସନ ଲଗେଇଛେ ସେ ଘଡ଼ି କି କୌଣସି ଘରୋଇ ସଂସ୍ଥା ବା ରୋଟାରୀ କ୍ଲବ ଲଗେଇଛନ୍? ରୋଟାରୀ ଅବଶ୍ୟ ଲେଖା ହେଇଛେ। ବେଲେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ହାଲେ ଫିଲହାଲେ ସେଟା ଉଦ୍ଘାଟନ ହେଇଛେ, ଆପଣମାନେ ଜାନୁଥିବେ କେତେ ହଡ଼ବଡ଼ି ଉଦ୍ଘାଟନ ହେଲା। ମନ୍ତ୍ରୀ ଯନ୍ତ୍ରୀ ଆସିକରି ସେଟା ଉଦ୍ଘାଟନ କରବେ କହିକରି କୁହାଯାଇଥିଲା, ଭଲେ ସେ ମନ୍ତ୍ରୀମାନେ ନି ଆସଲେ। ସେମାନେ କେନ୍ତା ଉଦ୍ଘାଟନ କରଲେ କହିକରି ଏଖେନ୍ ଆମେ କ୍ୱେଶ୍ଚନ୍ କରତା। ଯେନ୍ ମୁଇଁ ଗୋଡ଼ ଘିଚା ଭିଡ଼ିଓ ବନେଇଥିଲି, ଆପଣମାନେ ଦେଖିଥିବେ। ଚିନ୍ତା କରୁନ୍, ସାମାନ୍ୟ ଘଡ଼ି ଚାରଟା ଲଗା ଯାଉଛେ ଯେ ସେଟା ବି ମାନେ ମାସେ ନି ଚାଲବାର୍। ମାନେ ସୁନ୍ଦରଗଡ଼େ କେନ୍ତା ହଉଛେ ଆପଣମାନେ ଚିନ୍ତା କରୁନ୍। ଠିକାଦାର ପ୍ରବଣ ଅଞ୍ଚଳ ଆପଣମାନେ ଜାନୁଛନ୍, ସେଟା ବି କେହି ଗୁଟେ ଠିକା ନେଇଥିବା ଘଡ଼ି ଲଗେଇକା ଯେ, କିନ୍ତୁ ସେଟା ପ୍ରଫେସନାଲ ନୁହେଁ, ଇନୁ ଜଣା ପଡ଼ଲା। କାଏଁଯେ କି ବିଭିନ୍ନ ଜାଗାରେ ଆମେ ଟାୱାର କ୍ଲକ୍ ଗୁରା ଦେଖିଛୁଁ, ସମ୍ବଲପୁରର ସମଲେଇ ମନ୍ଦିର ନେ ବି ଅଛେ। ସେ ଲଗାବାର୍ ସେ ତ ଆପଣମାନେ ଦେଖୁନ୍, ଯେନ୍ଟା ବି ହଉ, ଯେନ୍ଟା ଦିଶୁ ସେଟା ଦୁସରା କଥା ହେ। ସେଟା ଆପଣ ତୁଷାର ମାର୍କେଟ କମ୍ପ୍ଲେକ୍ସ ନୁ ବି ସେ ଘଡ଼ିଟା ଭଲସେ ଭିଜିବୁଲ୍ ନି ହୁଏ, ଆପଣମାନେ ଦେଖିଛନ୍, ଦୂରୁ ଭିଜିବୁଲ୍ ହବାର କଥା। ସମସ୍ତେ କହୁଥିଲେ ଯେ ହ୍ୱାଇଟ୍ ଆଉ ତାର୍ ଡାଏଲଟା ହ୍ୱାଇଟ୍ ଆଉ ବ୍ଲାକ୍ ହି ହେଇଥିଲେ ବଢ଼ିଆ ଲାଗିତା, ଦୂରୁ ଭିଜିବୁଲ୍ ହେଇତା। କିନ୍ତୁ ସେଟା ମନିଚ୍ଛା ବନାଗଲା, ସେଟା ଦୁସରା କଥା। କିନ୍ତୁ ବନାଲା ବାଦ ବି ସେ ଘଡ଼ି ଯଦି ସମୟ ନି ବତାବା, ହେଲେ କାଣା କର୍ମା? ଇଟା କେନ୍ 6 ମାସ ବର୍ଷେ ହେଇଥିତା, ବ୍ୟାଟେରୀ ସରିଗଲା କି ଆଉ କାଣା ହେଇଥିଲା କହିଲେ ଭଲ୍, ସେଟା ଗୁଟେ ଦୁସରା କଥା। ଇ ମାସେ ନି ଯିବା ବେଲେ ସେ କେନ୍ତା ସେନେ ସେ ଘଡ଼ିର ମେସିନ୍ ଲାଗିଛେ, ଆପଣମାନେ ଚିନ୍ତା କରୁନ୍। ଆମର୍ ନେ ଯେନ୍ ଘର୍ ଘରାଥି ଆମେ ଲଗଉଛୁଁ ଘଡ଼ି, ଯେନ୍ ୱାଲ୍ କ୍ଲକ୍ ଲଗଉଛୁଁ, ସେ ତାର୍ ମେସିନ୍ 80, 90, 100 ଟଙ୍କା, 120 ଟଙ୍କା ଥି ମିଲି ଯାଉଛେ ଭଲ୍ ମେସିନ୍, ବରସ୍ ବରସ୍ ଯାଉଛେ। ବେଲେ ଇନେ କାଏଁ ମେସିନ୍ଟା ଲାଗ୍ଲା, ସେ କ୍ଲକ୍ ଟାୱାରରେ ସମୟ ବତେଇ କାଜେ ଘଡ଼ିର କେନ୍ ମେସିନ୍ଟା ଲାଗଲା ଯେ ମାସେ ନି ଯିବାର? ହୁଏତ ମୋର୍ ପଇସା ନି ଲାଗି, ହୁଏତ ଆପଣଙ୍କର ପଇସା ନି ଲାଗି, ହୁଏତ ସରକାରୀ ପଇସା ବି ନି ଲାଗିଥାଇପାରେ, କିନ୍ତୁ ଯେହେତୁ ସୁନ୍ଦରଗଡ଼ର ନାଁ ସେ ତାର୍ ସାଙ୍ଗେ ଯୁଡ଼ି ହେଇକିରି ରହିଛେ, ହେଲେ ଖବର ତ ହେବା ନିହାତି ଭାବରେ। ଯଦି କୌଣସି ବାହାରିଆ ଲୋକ୍ ଆସିକିରି ଦେଖଲେ, ଏଟା କେନ୍ତା କାଣା କହେବେ? ଏଟା ନା ଗୋଟେ ସୁନ୍ଦରଗଡ଼ ଗୋଟେ କେନ୍ତା ପ୍ରଶାସନ କି ସରକାର ଗୋଟେ ଘଡ଼ି ଲଗେଇଛେ, ସେ ଘଡ଼ି ବନ୍ଦ ହେଇଯାଇଛେ, 15 ଦିନ ନି ହେବାର ଆଉ। ଯେନ୍ଟା କି ଆମର୍ ମନ୍ ଥି କ୍ୱେଶ୍ଚନ୍ ଉଠୁଛେ। ନିଶ୍ଚିତ ଭାବରେ ମାନେ ଲୋକ୍ ହସ୍ବେ ଆମର୍ ଉପରେ ଯେ ସାମାନ୍ୟ ଘଡ଼ିଟା ବି ଇନେ ଯେନ୍ ଲଗଉଛନ୍, ସେଟା 15 ଦିନ ନି ଚାଲବା। ଦର୍ଶକ ବନ୍ଧୁ, ଇଟା ଆଜକାଲିର୍ ଗୁଟେ କମନ୍ କଥା ହେଇଗଲା ଯେ କୌଣସି ଜିନିଷ୍ ଯଦି ଇନଷ୍ଟଲ୍ ହଉଛେ, ସେ ଜିନିଷ୍ର ମାନେ ସ୍ଥାୟିତ୍ୱଟା ମାନେ କିଏ ଗ୍ୟାରେଣ୍ଟି ଦେଇ ନି ପାରବା। ସାମାନ୍ୟ ଘଡ଼ିଟା ଗୁଟେ ଖରାପ ହେଇଛେ ଭାବୁନ୍, 6 ମାସ୍ ବି ନି ଯିବା। କିନ୍ତୁ ଉଦ୍ଘାଟନ କରଲା ବେଲେ ଭବ୍ୟ ସମାରୋହ କରିଦଉଛନ୍। ଆପଣମାନେ ମନେ ଥିବା, ଭିଜୁଆଲ ବି ମୁଇଁ ଦେଖେଇ ଦେଇଥିଲି, ଯେ ନି ଦେଖାବାର ଆପଣଙ୍କର ତ ମନେ ଥିବା ଯେ କେତେ ନେତା ମନ୍ତ୍ରୀ ଯାଇକିରି ସେନେ ଟାୱାର ଥି ଚଘିକିରି ଆମର ପୂର୍ବତନ ପ୍ରଧାନମନ୍ତ୍ରୀ କେ ମାଲ୍ୟାର୍ପଣ କରଲେ ଆଉ ସେଟାକେ ଉଦ୍ଘାଟନ କରଲେ ଅଟଲ ଛକ୍ କହିକିରି ନିଜର ଫଟୋ ଛାଡ଼ଲେ ସୋସିଆଲ ମିଡ଼ିଆ। ଶହ ଶହ ଲୋକ୍, ହଜାର ହଜାର ଲୋକ୍ ରିଲ୍ସ ବନାଲେ, ଫେମସ୍ କରଲେ। କିନ୍ତୁ ଏଖେନ୍ ଦେଖୁନ୍, ଘଡ଼ିଟା ବନ୍ଦ ଅଛେ ବେଲେ ସମସ୍ତଙ୍କର ମୁହୁଁ ବନ୍ଦ, ଘଡ଼ିଟା ବନ୍ଦ ଅଛେ ବେଲେ ସମସ୍ତେ କେ ଆଁଖ୍ ବନ୍ଦ କରିଦେଇଛନ୍। ଜିଲ୍ଲା ପ୍ରଶାସନ ବି ଆଁଖ୍ ବନ୍ଦ କରିଦେଇଛେ। କଥାଟା ସାମାନ୍ୟ କଥା ଏ, କାଁଜେ ବଢ଼ଉଛେ ଲୋକ୍ କହେବେ, କିନ୍ତୁ ଆପଣ ଉତ୍ତର ଦଉନ୍, ଯେନ୍ ମାନେ ଏନ୍ତା କହୁଛନ୍ ଯେ ଘଡ଼ିଟା କାଁଜେ ଏନ୍ତା ବନ୍ଦ ହେଇଗଲା କହିକିରି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସୁନ୍ଦରଗଡ଼ର ଲୋକ୍ ହଉନ୍ କି ପ୍ରଶାସନ ହଉ କି ସରକାର ହଉ, ସାମାନ୍ୟ ଘଡ଼ିର ମେସିନ୍ ଗୁଟେ ଭଲ୍ କମ୍ପାନୀର ଲଗେଇ ନି ପାରବାର୍ ଯେ ସେଟା ମାସେ ଥି ଖରାପ ହେଇଯାଉଛେ। ଆପଣ ଯାଇକିରି ଦେଖୁନ୍ ଦର୍ଶକ ବନ୍ଧୁ, ଆଉ ପଚରୁନ୍, ସୋସିଆଲ ମିଡ଼ିଆରେ କମ୍ ସେ କମ୍ କମେଣ୍ଟ କରୁନ୍, ମୋର୍ ଇ ଯେନ୍ ଭିଡ଼ିଓ ତଲେ କମେଣ୍ଟ କରୁନ୍ ଯେ କେଭେ ବନବା ଇ ଘଡ଼ି, କି କାଲ୍ ବନେଇଦେବେ, ଫେର୍ ପରଦିନ ଫେର୍ ବନ୍ଦ ହେଇଯିବା, ଆମକେ ଫେର୍ ଭିଡ଼ିଓ ବନେଇ ପଡ଼ବା। ଏନ୍ତା ହେବା କି ସେ ଘଡ଼ି 6 ମାସ୍ ବର୍ଷେ କମ୍ ସେ କମ୍ ଚାଲୁଥିବା ଅନ୍ତର ଭାବେ? କାଁଜେ କି ସମୟ ତ କାହାରି ଲାଗି ଅପେକ୍ଷା ନି କରେ। ଆମେ ସମୟ କେନ୍ତା ଜାନମା? ୟା ତ ସୂର୍ଯ୍ୟକେ ଦେଖିକି ଆଘ କାଲ ଲୋକ୍ ଯେନ୍ତା ଜାନୁଥିଲେ, ୟା ସାମାନ୍ୟ କଥା ଘଡ଼ି ଯେଭେନ୍ ଉଦ୍ଭାବନ ହେଲା, ଘଡ଼ି ଦେଖିକିରି। କିନ୍ତୁ ଆମର୍ ଇନେ ସହରର ମୁଖ୍ୟ ଜାଗାଥି ଘଡ଼ି ଇନଷ୍ଟଲ୍ ହଉଛେ, କ୍ଲକ୍ ଟାୱାର, କିନ୍ତୁ ସେଟା ବନ୍ଦ ହେଇଯାଉଛେ। ଫଟୋ ଉଠାଲା ବେଲେ ତ ନେତା ମନ୍ତ୍ରୀ ନୁ ସାଧାରଣ ଲୋକ୍ ବାହାରି ଯାଉଛନ୍, ଘଡ଼ି ସାଙ୍ଗେ ଫଟୋ ଛାଡ଼ି ଦଉଛନ୍, ବାହାଦୁରୀ ବି ମାରି ଦଉଛନ୍, ଆମେ ଇ କାମ କରଲୁ କହିକି। କିନ୍ତୁ ଘଡ଼ିଟା ବନ୍ଦ ହେଇଗଲେ ସମସ୍ତେ କାଁଜେ ଚୁପ୍ ଅଛନ୍? ମନେ ରଖୁନ୍ ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳ ଥି ଅଟଲ ଛକରେ ଯେନ୍ କ୍ଲକ୍ ଟାୱାର ଲାଗିଛେ, ସେ ତାର୍ ଘଡ଼ି ହିଁ ବନ୍ଦ ହେଇଯାଇଛେ। କେଭେ ରିପେୟାର ହେବା ଆଉ କେଭେ ଠିକ୍ ଭାବରେ ଇ ଘଡ଼ି ଚାଲବା, ତାର୍ ଉତ୍ତର କିଏ ଦେବା? ପ୍ରଶାସନ ଦେବେ, ରୋଟାରିଆନ ମାନେ ଦେବେ, ନା ଆଉ କିଏ ଦେବା? ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର YouTube video link, Facebook video link WhatsApp ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍, ହେନ୍ତା ସବୁ ଖବର ଯଦି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ, ସଚ୍ଚୋଟ ଭାବରେ ଶୁନିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍, ଆଉ ପ୍ରଶ୍ନ ପଚରୁନ୍, ଏ ଘଡ଼ି କେଭେ ଚାଲବୁ କହିକିରି, ସମୟ କେଭେ ଠିକ୍ ହେବା କହିକିରି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।